ଆଜି ଏନ୍ତା କାଣା ହେଲା ଯେ ଆମର୍ ଦିଲ୍, ଫେଫଡ଼ା, କଲଜା ସବୁ ବାହାରି ଯାଇଥିଲା ନ, ତ ଆଗକେ ଦେଖଲେ ସିନା ଜାନବ। Hello guys, welcome to my mini vlogs. ତ ଆଶା କରୁଛେଁ ସବ୍ ଭଲରେ ଥିବ, ମୁଇଁ ଭଲରେ ଅଛେଁ। ତ ମୁଇଁ ଇହାଦେ ଦେଖିଛେଁ, ଇହାଦେ ସାଲେଭଟା ମନ୍ଦିର ପଡ଼ିଶଟା। ଇହାଦେ ଆମେ ଉତରି ଦେଲୁନ ସାଲେଭଟା ନ। ସାଲେଭଟା ନ ଯେନ୍ତା ଭିଡ଼ ହେଇଥିଲା, ଯିବାର ରାସ୍ତା ନାଇଁ ଥେଇ, ତଥାପି ଲିନା ଯେନ୍ତା ରେହେଟିଟା ହେଇଥିଲା କହନା। ଇଆଡ଼େ ଆସିକରି ଦେଖିଲୁ ଯେ ଯେନ୍ତା ବାଡ଼ି ଖୁତେ କରି ଠିଆଡ଼ ହେଇଥିଲା, ପେଣ୍ଟ ଖୁଲି ଦେବେ ଏଇ ଲାଗଲା। କାଁ କରବା, ଇଆଡ଼େ ମାତା ତ୍ରିଶୂଲ ଧରି କରି ଠିଆଡ଼ ହେଇଥିଲେ, ଏ ଟିକେ ଘୁଚେଇ ଦେଲି। ଆମେ କିନ୍ଦ୍ରି କୁନ୍ଦ୍ରା କରି ପଲେଇ ଆଇଲୁ ମହିଷାସୁର ଦରବାରକେ। ଇନେ ଯେନ୍ତା ବଜଉଥିଲେ ତ ଆମର୍ ମନ ଖୁସ୍ ହେଇଗଲା। ତମେ ବି ଟିକେ ଶୁନ। ଇହାଦେ ଆମେ ଡେନ୍ସ ଡୁସା ଦେଖିକରି ପଲେଇ ଆଇଥିଲୁ ଖାଇବାର୍ ଲାଗି। ଇନେ ଯେନ୍ତା କଂସ ମହାରାଜ ଯାଉଥିଲେ ତ ଆମକୁ ପିଟି ପୁଟା ଦେବେ ବୋଲିକରି ହେଥିଲାଗି ବାଟୁକେ ଦେଇଦେଲୁ। ଆମେ ଭାବଲୁ ଯେ ବହୁତ ବୁଲି ଦେନୁ ବୋଲିକରି, ଚୁଁ ହେଲେ ରେହେଟି ନାଲେ ଡଙ୍ଗା ବସମା ବୋଲିକରି ହେଥିଲାଗି ପଲେଇ ଆନୁ ଆମେ ଡଙ୍ଗା ବସି। ଡଙ୍ଗା ବସି ସାରଲା ପରେ ଜାନଲି ଯେ ମୁଇଁ ବହୁତ ବଡ଼ ଭୁଲ କରିଦେଲିନ। ଶାଲା ଯେନ୍ତା ଝୁଲୁଥିଲା ତ ମୋର୍ ଦିଲ୍, ଫେଫଡ଼ା, କଲଜା ସବୁ ବାହାରି ଯାଇଥିଲା ନ। ଖାଓ ମା କସମ। ଡଙ୍ଗା ବସି ସାରଲୁ ଆରୁ ପଲେଇ ଆଇଲୁ ଆମେ ମୁଢ଼ି ଗୁଟେ ଗୁଟେ ଖାଇ। ମୁଢ଼ି ଖାଇ ଖୁଆ କରି ପଲେଇ ଆଇଲୁ ଆମେ ଘରକେ। ଆରୁ ଭିଡିଓ ଏତେ ନଥିଲା, ଭିଡିଓ ଭଲ ଲାଗୁଛେ ବୋଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ କରିଦେବା, ଆରୁ ଇନଷ୍ଟାଗ୍ରାମରେ ଦେଖୁଛେ ବୋଲେ ଫଲୋ ଗୁଟେ ବି କରିଦେବା। ଆର ଭିଡିଓରେ ମିଲମା, ବାଏ।